କେ। ମୁଇଁ ଦୀନବନ୍ଧୁ ଦାସର ଝି କହୁଛେଁ। ସଭେ ଓଡ଼ିଶା ଆଉ ଛତିଶଗଡ଼ର ସଭେ ଗାୟିକା ଆଉ ଗାୟକମାନେ ସଭେ ମୋର୍ ମା ବାପା। ମୁଇଁ ଜୁହାର କରି କହୁଛେଁ, ବିନତି କରୁଛେଁ ଯେ ତମେ ସଭେ ଦୀପାଞ୍ଜଳି ଦାସକେ ସପୋର୍ଟ। ଜୁହାର, ଆର୍ କେନ୍ତା ଅଛ? ଆଶା କରୁଛେଁ ତମେ ସମସ୍ତେ ଭଲରେ ଥିବ ବୋଲି। ଆଜିର ଭିଡିଓଟା ସେ ଦୀପାଞ୍ଜଳି ଦାସର ଉପରେ। ଦୀନବନ୍ଧୁ ଦାସର ଝିଅମାନେ ଦୀପାଞ୍ଜଳି ଦାସକେ କାଣା କହୁଛନ୍ ଜାନିଛନ୍? ସେ ଗୁଟେ ବେସୁଆ ନାରୀ ଆଏ। ଯେନ ଭିଲ୍ କୀର୍ତ୍ତନ କରବା, ଯେନ୍ ମଣ୍ଡଳୀ ନ ଭିଲ୍ କୀର୍ତ୍ତନ କରବା, ଆମେ ଦୁହି ବହନୀ ଯାଇକରି ଘିଚି ଆନିକରି ଖିଡ଼ଖିଡ଼େ ଦେମୁ ବୋଲଛନ୍। ଚାଲୁନ୍, ତାକର ଅଡିଓ କ୍ଲିପଟା ଟିକେ ଶୁନୁ। ମୁଇଁ ଦୀନବନ୍ଧୁ ଦାସର ଝି କହୁଛେଁ। ସଭେ ଓଡ଼ିଶା ଆଉ ଛତିଶଗଡ଼ର ସଭେ ଗାୟିକା ଆଉ ଗାୟକମାନେ ସଭେ ମୋର୍ ମା ବାପା। ମୁଇଁ ଜୁହାର କରି କହୁଛେଁ, ବିନତି କରୁଛେଁ ଯେ ତମେ ସଭେ ଦୀପାଞ୍ଜଳି ଦାସକେ ସପୋର୍ଟ ନା କରବ କି ହେତାର୍ ସାଙ୍ଗେ କୀର୍ତ୍ତନ ବି ନା କରବ। ଦୀପାଞ୍ଜଳି ଦାସ ଗୁଟେ ନଷ୍ଟ ଚରିତ୍ରା ନାରୀ ଏ। ସେ ତ ପଠାନନ୍ ହେଇଗଲାନ, ତାହାକେ ମା ବଲବାର୍ ଲାଗି ମତେ ଘୃଣା ଲାଗୁଛେ। ଯଦି ଦୀପାଞ୍ଜଳି କୀର୍ତ୍ତନ କରବା ବେଲେ ଆମେ ଦୁଇ ବହେନ୍ ଷ୍ଟେଜକେ ଯାଇକରି ଜବାବ ଦେମୁ କି ଗାଳି ଦେମୁ ବି। ଅଧା ଲୋକ୍ ଅଛନ୍ ଯେ ଦୀପାଞ୍ଜଳି ଦାସକେ ସପୋର୍ଟ କରୁଛନ୍। ସେ ଗୁଟେ ଚରିତ୍ରହୀନ ନାରୀ ଏ, ବେଶ୍ୟା ନାରୀ ଏ, ଇଟା ଜାନିକରି ବି ସେ ତାକେ ସପୋର୍ଟ କରୁଛନ୍। ସେମାନେ ଆନ୍ ବାଘେଣର କୀର୍ତ୍ତନ ପାର୍ଟି ଲୋକମାନେ। ତାହାକୁ ଲେସ୍ ସରମ୍ ନା ଲାଗବାର୍ ଯେ ସେମାନେ ସେ ତାକେ ସପୋର୍ଟ କରୁଛନ୍। ବେଇମାନ ମାନେ ଆନ୍, ହେଥିର ଲାଗି ସେ ତାକେ ସପୋର୍ଟ କରୁଛନ୍। କି ହେତାକେ ଆସିକରି ଆଶ୍ରୟ ଦେଇଛନ୍ ତାକର୍ ଘରେ। ଦୀପାଞ୍ଜଳି ଦାସ ସାଙ୍ଗେ କିଏ କୀର୍ତ୍ତନ ନାଇଁ କରବ, ଇଟା ମୁଇଁ କହି ନଉଛେଁ। ସେ ଗୁଟେ ନଷ୍ଟ ଚରିତ୍ରା ନାରୀ ଏ, ସମାଜକେ କାଣା ଶିକ୍ଷା ଦେବା? ତାର୍ ନ ଲୋକ୍ ଶିଖିକରି ହେତାର୍ ବାଗିର୍ ହେବେ କେଁ? ସେ ପହେଲା ଶିଖି ଦଉ, ତାପରେ ଅଲଗା ଲୋକକୁ ଶିକ୍ଷା ଦେବା। କାଁ ବୋଲି କୀର୍ତ୍ତନ କରବାର୍ ଲାଗି ଆଇଛେ ଯେ, ତାହାକେ କୀର୍ତ୍ତନକେ କରବା, ତାହାକେ କିଏ ଦେଖବା? ମତେ ଫେର୍ ମେସେଜ କରି କରି କହୁଥିଲା, ମୁଇଁ ଯେନ୍ ଇଜ୍ଜତ ଯାଇଛେ ମୋର୍, ସେଟା ଫେର୍ ଆନମି ବୋଲି। ଇଜ୍ଜତ ଗଲେ ଫେର୍ ଆଏସି କେଁ? ଦୀପାଞ୍ଜଳି ଗୁଟେ ଖରାପ ଟୁକେଲଟେ ହେ, ମାଇଝିଟେ ହେ। ଆଉ ସେ କାଁ ବୋଲଛେ, ଆମକୁ ଫେର୍ କୀର୍ତ୍ତନ କର୍ମି ବୋଲଛେ, ଆମକୁ ଧରି କରି, ଆଉ ତାହାକେ କେନ୍ତା ସରମ୍ ନାଇଁ ଲାଗ୍ବା, ଫେର୍ ଆନମି ବୋଲଛେ, ବାଘେନ୍ ଅଛେ, ଆଉ ଫେର୍ ଆମକୁ ନେମି ବୋଲଛେ, ଆଉ ଫେର୍ ଗଲା ତ ଗଲା, ମୋର୍ ବାପାକେ ମାରି କରି ଗଲା। ହେତାକେ କେହି ସପୋର୍ଟ ନାଇଁ କରବ, ଯେ ହେଲେ ବି କେହି ସପୋର୍ଟ ନାଇଁ କରବ। କୀର୍ତ୍ତନ କର୍ମି ବୋଲଛେ, ତାହାକେ ମୁଇଁ ଚପଲ ଥି ପିଟମି ହେନ। ଶୁନଲେ ତ ଆଜ୍ଞାମାନେ, ସେ ଦୀନବନ୍ଧୁ ଦାସର ଝିଅମାନେ କାଣା କହୁଛନ୍ ଯେ, ଦୀପାଞ୍ଜଳି ଦାସ ଗୁଟେ ବେସୁଆ ନାରୀ ଆଏ, ତାହାକେ କିଏ ଭିଲ୍ ସପୋର୍ଟ ନି କର। ଯେତେ ଭିଲ୍ ଗାୟକ ଗାୟିକାମାନେ ଅଛନ୍, ସଭେ ହଉଛନ୍ ମୋର୍ ମା ବୁଆମାନେ। କାଁ ହେଲା ଦୀପାଞ୍ଜଳି ଦାସକେ ସପୋର୍ଟ କର୍ମା ଆଜ୍ଞାମାନେ? ସେ ତ ବେସୁଆ ନାରୀ ଗୁଟେ ଆଏ ଆଜ୍ଞାମାନେ। ସେ ତ ଗୁଟେ ପଠାନେ ନେ। ସେ ପଠାନ୍ ହେଲା, ଯେନ୍ଟା କି ବଙ୍ଗାଲ ପିଲା ଗୁଟେକର୍ ସାଙ୍ଗେ ପଲେଇ ଗଲା, ସେଟା କାଁ ହେଲା ଆମେ ସପୋର୍ଟ କର୍ମା? ସେଟାକେ କିଏ ଭିଲ୍ ସପୋର୍ଟ ନି କରୁନ୍। ଯେତେ ଭିଲ୍ ଗାୟକ ଗାୟିକାମାନେ ଅଛନ୍, କିଏ ଭିଲ୍ ସପୋର୍ଟ ନି କରୁନ୍। ଯଦି ହଁ ଆଜ୍ଞାମାନେ, ମୋର୍ ଭିଡିଓଟା ଏତେ ଥିଲା, ଯଦି ଭିଲ୍ ଭୁଲ୍ ଭାଲ୍ ହେଇଥିବା ବେଲେ ମାଫ୍ କରବେ, ସାନ୍ ଭାଇ ହିସାବେ ରହୁଛେଁ, ଜୁହାର। ଫେର୍ କେ ଦେଖା ହେମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ, ଜୟ କୁଶଲ।